କଥା ପକେଇଦେମି। ଇଟା ଅସତିଆଟା, ଇତାର କଥା ସତ୍ ନାଇଁ କରବ, କିଏ ଭୋଟ ନାଇଁ ଦେବ। କିଏ କହେଲା? ମୁଇଁ କହୁଛେଁ। ଆରେ ତୁଇ ଆମର ଏଗେନେଷ୍ଟ ପାର୍ଟି ଆଏ। ତୁଇ ଆର୍ ନାଇଁ କହୁ। ଯେ ଆଜ୍ଞା ମାନେ ରାଜି ତ? ଖାଲି ହାତ ଟିକେ ଟେକ ତ। ଏ ମାମୁଁ, ଆ ଦେଖ, ଏତେ କଥା କହିକିରି ବି କେତେ ଆଇଲେ ଜାଣିଛ? 10ଟା। ମାମୁଁ ଗୋ, ସକାଳ ପାଲେ ଚାହା ପିସନ୍ ସବୁ ମୋର ଆନ୍ ପରେ କହେଲି। ଯାହିଁ ମୋର ମା ମାଉସୀ ଗଲେ, ତାହିଁ ସବୁ ଚାଲେ। ଯେ ଶୁନ ତ, ତମେ କେତେବେଲେ କଣ୍ଟି ନାଇଁ ହେବ ଆମର ଠାନେ। କାଁ ହେଲା ଯେ? ଆଗ ଡେରି ଦେବ, ଅଧା ଘଣ୍ଟା ଦେବ, ସରସୁତର ନାଇଁ ପାଅ। ସତେ କେଁ? ହଏ। ମାମୁଁ ଗୋ, ହେନ୍ତା ହେଲେ ପିଲା, କେନ୍ତା କରମା ସିନେ? ନେଇ ଛାଡ଼ବ ଭାଇ। କାଁ ହେଲା ଯେ ନାଇଁ ହେଇପାରେ? ତମେ ହଉଛ ଆମର ଏଗେନେଷ୍ଟ ପାର୍ଟି, ତମକୁ ଆମେ ନାଇଁ ଛାଡ଼ମୁ କାଏଁ? ସତେ? ହଏ। ଏ 16 ଯାଇ କରି 17 ହେଲା। ଯେ କାଁ ଦରକାର ଅଛେ କାଁ ଖାଦ୍ୟ ପାଣି? କାଁ ଖାଦ୍ୟ ପାଣି? କୁଢ଼ ଫୁଟି ଫୁଲ ମହକି ଗଲା। ଖାଦ୍ୟ ଟିକେ ଅଭାବ ହଉଛେ କାଁ ବୋଲଛେଁ। ପୁରା ହେଇଛେ। ମାମୁଁ ଗୋ, ତୁମେ ଯେନ୍ତା କହବ ମୁଇଁ ବି ହେଟା ଜାନିଛେଁ ନା। ଏ 16 ଯାଇ କରି 17 ହେଲା, କୁଢ଼ ଫୁଟି ଫୁଲ ମହକି ଗଲା। ଆରେ ଏ ମାମୁଁ, ହେନ୍ତା ଯିବ ବେଲେ ମୁଇଁ ବି ଦୌଡ଼ିମି କାଁ ଦେଖବ। ଦୌଡ଼, କିଛି ନାଇଁ ଚଲବା ଯେ। ସତେ କାଁ? ଭୋଟ ଇଲେକ୍ସନ ଚାଲିଛେ କି ନାଇଁ? ହେନ୍ତା ଚାଲବା କାଁ? ବଏଲର 50 କିଲୋ ପକାନି। ମୁଇଁ ତମକୁ ଦୌଡ଼ି ବି ନାଇଁ ଦିଏଁ, ଅଲଗାଟା ଦେଖବ କାଁ? ହେବା ଯେ ହାୟ ଲାଗବା। ସତେ ହାୟ ଲାଗବା। ହଁ, ହଁ। ସତେ ହାୟ ଲାଗବା। ଆରାମ ସେ ଚାଲ। ସତେ ହାୟ ଲାଗବା। ହଁ, ଦେଖବ, ଦେଖବ। ଚାଲୁ। ଚାଲୁ। मैं हूँ ना। ଏ ମୋର ସୁନ୍ଦରୀ ପିଲା, ଏ ତୋର କଲିଆଟା କେ ନାଇଁ ଆରେ ସୋମାଲିତା ଡଲା, ଆରେ ସୋମାଲିତା ଡଲା। ଇଦା, ଇଦା, ଇଦା। ଗଇତି ମୋର୍ ଖପ ଖପ ଖପଲା। କାଁ ଗଜା ବସିଆ? ଆରେ ଗଇତି ତମେ କେନୁ ପାଇବ ଗା? କେନୁ ପାଇବ? ଗଇତି ତ ଆମର୍ ପାଖେ ରହେଲା। ଦୁକାନ ଚାହିଁ ସେନ ମିଲବା ନ। ଏ ମୋର୍ ସୁତରା ପିଲା, ତୋର୍ କଲିଆଟା କେ ନାଇଁ ହାଲା। ଏ ମୋର୍ ସୁତରା ପିଲା, ତୋର୍ କଲିଆଟା କେ ନାଇଁ ହାଲା। ଆରେ ସୋମାଲିତା ଡଲା, ଏ ସୋମାଲିତା ଡଲା। ବାପରେ, ତୋର ଗଇଁତି। କେନ୍ତା ହେ? ଆରେ ଦେଖ, ଦେଖ, ଦେଖ। କେନ୍ତା ଦେଖବୁ, ସର୍ ପାଉଛୁ? କେନ୍ତା ଦେଖମି? ଦେଖ, ଦେଖ ବୋଲେ ଏନ୍ତା ଦେଖବୁ। କେନ୍ତା ଦେଖମି? ଆରେ ଦେଖ, ଦେଖ, ଦେଖ। ଗଏଁତି ମୋର୍ ଖପ, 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 ଖପ। ମାମୁର୍ ମନ ପ୍ରବଳ ଥିଲେ କାଁ କରବ, ତାର୍ ଦେହ ଦୁର୍ବଳ। ଶୁନ ତ, ଦେହ ଦୁର୍ବଳ ବୋଲୁଛୁ। ହଏ। ମା ହାଁ, ଯଦି ଇଠାନେ ଯଦି ସକାଳ ପୁଆ ପଡୁଛେ। ସକାଳ ପୁଆ କେନ୍ତା ପଡବା ମାମୁ? ନାଇଁ, ଇଠାନେ ଯଦି ସକାଳ ପୁଆ ଚାଲୁଛେ, ହଁ। ମୋର୍ ଖେତେ କେନ୍ତା ହଲ୍ ଧରୁଥିବି ସର୍ ପାଉଥିବୁ। ସକାଲେ ଏନ୍ତା ଚାଲବ। ଦିଶୁଛେ କେନ୍ତା ଯେ? ଏ ପିଲା। ହଏ। ବାଟେ ଘାଟେ ଯେତେବେଲେ ଯିବ, ହଏ, ଦେଖି ଚାହିଁକିରି ଯିବ। ଆମେ। ନା ହେଲେ କେନ୍ତା ହେବା ଜାନିଛ? ତମେ ଦେଖି ଚାହିଁକି ଯିବ। ମୁଇଁ? ଖୁଟଲିପାଲି ପିଲାମାନେ ଭାରି ଉତ୍ପାତିଆଟା। ଏ ଓ। ଯାହିଁ ଗଲେ କିନି ମୋର୍ ଲାଗି ଜାନିଛ ତ? ମା। ଯାହିଁ ଗଲେ ମାଲ ମାଲରେ ମାଖନ 14 ଫାଲ। ତୋର କାଁ? ହଏ। ନାଇଁ ଜନା ପଡୁଛେ ରେ ମା ତୋର। ମାମୁ ଗୋ। ତୋର କ୍ୱାଲିଟିରୁ ଜନା ପଡୁଛେ। ପୁରା। ମା ବୁଆ ଗୋ। ଏ ଦର୍ଜି ଖାଲେ ସଲି ଯିବୁ, ସମାଲି ଥିବୁ। ମାଲତୀ ଯିବା କଲିଅଟା, ମନେ କରି ଚାଲବୁ। ଦର୍ଜି ଖାଲେ ସଲି ଯିବୁ, ସମାଲି ଥିବୁ। ମାଲତୀ ଯିବା କଲିଅଟା, ମନେ କରି ଚାଲବୁ। କାଣା ହେଲା ରେ ଇଟା, କାଣା ହେଲା? କାଣା ହେଲା ରେ ଇଟା, କାଣା ହେଲା? ତୋର କାଏଁ ଟାଉନ ହେଲା, ତୋର କାଏଁ ଟାଉନ ହେଲା? କାଣା ମାମୁ? ଇଟା ମାମୁ ଗୋ, ଲୁହା ଦୁକାନ ଅଛେ ନ, ମୁଇଁ ଘିନିକିରି ଆନି ଜାନିଛେଁ। ଏ ଦେଖ, ଦେଖ, ଦେଖ। ମାରଛବଟି ବୁର ଲଠି, ମାରଛବଟି ବୁର ଲଠି, ବିରି ପତ୍ର ଚିରି। ତୋର ବନ୍ଦନା ଲୁଗା ଚିରି ଦେଲୁ ନ ଚିଗରା ଗିରି ଗିରି। ଗିରି ଗିରି। ଲାଲ ଗୁଲାପି ଲାଲେ ଲାଲ। ପଇସା ଧରି ହାଟକେ ଚାଲ। ନାଇଁ ଯା ଗୋ। ଲାଲ ଗୁଲାପି ଲାଲେ ଲାଲ, ପଇସା ଧରି ହାଟକେ ଚାଲ। ଛି, ଛି ରେ। ସୁନ୍ଦର ରସବତୀ। କହ ତ। ତମର ଏନ୍ତା ସୁନ୍ଦରୀ ଦେଖଲେ, ତମର ଏନ୍ତା ସୁନ୍ଦରୀ ଦେଖଲେ। ହଁ। ଇଏ ଆମର ଖୁଟଲିପାଲି ପିଲା ଆଜ୍ଞା ମାନକୁ, ଆଖେ ପାଖେ ଗାଁ ମାନକୁ ପିଲା ମାନକୁ। ହଁ। ତମର ଏନ୍ତା ସୁନ୍ଦରୀ ଦେଖଲେ। ହଁ, ହଁ, ହଁ। ଆର୍ ଝୁମରା ନାଇଁ ଲାଗେ ରାତି। ନି ଲାଗେ। ମା ହଁ। ହୋଇଥିବା। ଏ ହେ। ଏନ୍ତା ଜାମଖୁଟା, ଜାମଖୁଟା, କିନ୍ଦିରି କିନ୍ଦିରି ଛୁଆ ଫୁଟା, କିନ୍ଦିରି କିନ୍ଦିରି ଛୁଆ ଫୁଟା ବଲବା। ନା ଗୋ ମାମୁ। କାଁ ହେଲା? ତୋର ଲେଖାନ ମାଇ କୁକୁଡ଼ା ବାଗିର ଦିଶଲି। ଚେକଅପ୍ କର ଘା, ନା, ହେନ୍ତା ନି କହେବୁ। ଯେଭେ ନ ଦେଖିବ ଦୁଇ ନୟନେ, ହଁ, ପରେ ତ ନାଇଁ ଯିବ ଗୁରୁ ବଚନେ। ହଁ। ନିଜର ଆଖିରେ ଦେଖିବୁ, ହଁ, ନିଜର କାନରେ ଶୁନବୁ, ହଁ, ଚେକଅପ୍ ବି ପରେ କରିଦେବୁ। ତ କେନ୍ତା ସିନା ଇ କଥାଟା ମତେ କହେଲ? କାଁ ବୋଲଛେ? କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା। ଇ ଛୁଆ କହେବା। ହେ ଛୁଆ କହେବା। ଏ ଗୋ। ଦେଖୁ ତ କେନ୍ତା କହେବା ଯେ। ହେଲେ ହେଲା ବଲବ। ହେଲେ ହେଲା ବଲମି। ନାଇଁ ହେଲେ? ନାଇଁ ହେଲେ ପେଢା ବଲମି। ମା। ହଁ। ଏ ହେ। କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, ଫୁଟା ଫୁଟା ଛୁଆ ଫୁଟା, ଫୁଟା ଫୁଟା ଛୁଆ ଫୁଟା। ଫୁଟା ଫୁଟା ଛାଲ ଫୁଟା, ଫୁଟା ଫୁଟା ଛାଲ ଫୁଟା। ହେନ୍ତା ଶୁଭିଲା ତତେ? ହଁ। ପଚର, ପଚର, ଯେତେ ଲୋକ ବି ବସିଛନ୍। ଆଚ୍ଛା, ଇହାଦେ କାଣା କହେବା ଯେ କହେବୁ ତ? କହେମି। ସତେ କହେବୁ? ସତେ କହେମି। ହଁ, ଚାଖନା ସାଙ୍ଗେ ତ ବାଧ୍ୟ ବୋତଲ ଧରିକି ଯିବାର୍କେ ପଡବା। ହେଟା କହେବୁ? ହଁ, ହଁ। ଫେନ୍ ଇହାଦେ କାଣା କହେବା ଯେ କହେବୁ? କହେମି। କାର ସହ ତୁଇ ଫୁଟା, ତୁଇ ଫୁଟା ରେ ଗଜା ବଇସିଆ। ମାମୁ ଗୋ, ହେନ୍ତା ହେଲେ ପିଲା, ମୁଇଁ ଯାଉଛେଁ ନ, ମୋର୍ ବୋଉକେ ଆସିଲେ କହିଦେବ କି ତମର ନନୀ ଆସିଥିଲେ ବୋଲି। ତମର ନମ୍ବରଟା ଟିକେ ଦିଅ ନା ଇଏ। ମୋର୍ ନମ୍ବର? ହଁ। ମୋର୍ ନମ୍ବର? ହଏ ଗୋ। ମାମୁ ଗୋ। ଭେରି ଭେରି ମୋର୍ ନମ୍ବର ଆସିଲେ ନେବ। Very very miss you. Miss you too ଗୋ। Same to you.